ଖା ବାବୁ। ଆଉ ପଡଲେ ତମେ ଖାଇବ ହେଲା। ମନ ଦୁଃଖ ନାଇଁ କର, ହାଁ? ବୋଇଲେ ଆମେ ବି ଦେଖିଦେବାଟା, ହସି ଦେବାଟା ଟିକେ ଠିକ୍, ତ ହେଥିଲାଗି ଟିକେ ଯାଉଥିବେ ବୋଇଲେ ହସି ଦେସି। ସେମାନେ ବି ଲାଗି ଆମେ ଆଉ ଥରେ ଏମାନକେ ନାଇଁ କରି ଯିମା ନା। ତୁମର ଜୁଆନି। ହ୍ୟାଲୋ, ନମସ୍ତେ, କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆପଣମାନେ ବି ବହୁତ ଭଲ୍ ଥିବେ, ଖୁସ୍ ଥିବେ, ମସ୍ତ ଥିବେ, ଦିଲକେ ହୁଦ୍ ହୁଦ୍ କୁଦ୍ କୁଦ୍ କରି ଏନ୍ଜୟ କରୁଥିବେ। ତ ଆମର ଏଇ ଛୋଟ ଭିଡ଼ିଓରେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ ଆଉ ବହୁତ ଭଲ ପାଇବା। ଇଭିନିଂରେ ଆମେ ଆପଣମାନଙ୍କୁ ଆମର ଲାଇଫଷ୍ଟାଇଲ୍ ବ୍ଲଗ୍ ଦେଖାବାର୍ ଲାଗି ଆସିଯାଇଛୁ ଆପଣମାନଙ୍କର ସାମ୍ନାରେ। ଆଉ ଡେଲି ତ ଦେଖୁଛନ୍ ଆମର ଲାଇଫଷ୍ଟାଇଲ୍ ବ୍ଲଗ୍, ଆଉ ଟିକେ ସପୋର୍ଟ କରୁନ୍। ଲାଇଫଷ୍ଟାଇଲ୍ ଚାଲିଛେ। ଆମର ଖାଲି ଲାଇଫଷ୍ଟାଇଲ୍, ଆଉ ଆମେ ତ ଅଲଗା ଷ୍ଟାଇଲ୍ ନାଇଁ ହୁଏ ନା, ଖାଲି ଲାଇଫଷ୍ଟାଇଲ୍ ହିଁ ହବା, ଆଉ ଅଧିକ ତ କିଛି କରି ନାଇଁ ହୁଏ। ତ ଆଜି ସକାଲୁ ପୁରା ଏତେ ଖରା, ଏତେ ଖରା, ପାଗଲ ହେଇଯିବ ପୁରା, କିଛି କରି ନାଇଁ ହେଲା, କିଛି ନାଇଁ। ସକାଲୁ ଉଠିକରି ମୁଇଁ ଡ୍ୟୁଟି ଗଲି, ଦୁଇପହରେ ଆସିକରି ଖାଇ ପିଇ କରି ଶୁଇଦେଲି, ଆର୍ କିଛି ହେଲାନି, ଆରୁ ଭିଡ଼ିଓ ବି ଷ୍ଟାର୍ଟ ନାଇଁ ହେଲା। ତ ଏବେ ସନ୍ଧ୍ୟାରେ ଆପଣମାନଙ୍କୁ ଭାବଲି କି ଗୋଟେ ଡେଲି ତ ଭିଡ଼ିଓ ଯାଉଛେ, ଆଉ ଗୋଟେ କଥା ଜରୁରୀ ସୂଚନା ଜଣାଇ ଦିଆଯାଉଛି ଯେ ଆପଣମାନେ 70% ଲୋକ୍ ବିନା ସବସ୍କ୍ରାଇବ୍ କରି ଦେଖୁଛନ୍, ଆଉ 30% ଲୋକ୍, 30% ବି ନୁହଁ, 10% ସବସ୍କ୍ରାଇବ୍ କରି ଦେଖୁଛନ୍। ତ ଆପଣମାନଙ୍କର କିଛି ପଇସା ଖର୍ଚ୍ଚ ନାଇଁ ହୁଏ, କିଛି ଇନଭେଷ୍ଟ କରବାର ନାଇଁ ପଡ଼େ। ଦୟାକରି ଟିକେ ଖୁସିରେ ଗୋଟେ ଆନନ୍ଦରେ ଟିକେ ସବସ୍କ୍ରାଇବ୍ ଟିକେ କରିଦେବେ, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ନା। ଦେଖୁନ୍ ହୋ, ଭିଡ଼ିଓ ଟିକେ ଟିକେ। ହଁ, ଆମକେ ଟିକେ ସପୋର୍ଟ କରୁନ୍। ଆମେ ଆପଣମାନଙ୍କ ସାମ୍ନାରେ ମିନିମମ୍ 2.5 ବର୍ଷ ହେଲା ପୁରା ଷ୍ଟ୍ରଗଲ୍ କରିକି ରହୁଛୁ। 2-2.5 ବର୍ଷ ତ, 2.5 ବର୍ଷ ପାଖାପାଖି ହେଇଗଲା। ତ ଆପଣମାନେ ଆମର ବି ଟିକେ ଦେଖିକରି ଟିକେ ସପୋର୍ଟ କରୁନ୍, ପ୍ଲିଜ୍। Please, please. ତ ଆମେ ଆକ୍ଚୁଆଲି ରୋଡେ ଅଛୁ, ତ ସେଥିଲାଗି ଲୋକମାନେ ଯାଇକରି ଆମକେ ଦେଖୁଛନ୍, ଇଆଡ଼େ ସିଆଡ଼େ ଦେଖୁଛନ୍, ସେଥିଲାଗି ମୁଇଁ ସେମାନକେ ବି ଟିକେ ଦେଖି ଦେଛେ। କାଏଁ ଯେ ମନ ଦୁଃଖ କରବେ ସେମାନେ ହେଲେ ନା। ଆମେ ଯେ ଦେଖୁଛୁ, ତମେ ନାଇଁ ଦେଖ। ଆମେ ଦେଖୁଛୁ, ସେମାନେ ବି ଟିକେ ଦେଖୁନ୍, ତ ସେଥିଲାଗି ସେମାନେ ଦେଖୁଛନ୍ ବୋଇଲେ ଆମେ ବି ଦେଖିଦେବାଟା, ହସି ଦେବାଟା ଟିକେ ଠିକ୍, ତ ସେଥିଲାଗି ଟିକେ ଯାଉଥିବେ ବୋଇଲେ ହସି ଦେସି। ତ ସେମାନେ ବି ଖୁସ୍, ଆମେ ବି ଖୁସ୍। ଆଉ ମା ସିଆଡ଼େ ଦେଖୁଛେ, ଟିଭି ଦେଖୁଛେ, କେଉଁ ଜହ୍ନରେ ଆସିଲ ତୁମେ ଦେଖୁଛେ। ହେନ୍ତାଟା ଗୋଟେ କାଏଁ ଜହ୍ନ ଗୋଟେ ଥିବା, ଯାଏଁ ଫିଲ୍ମ ହଉଛି ଜହ୍ନ। ଜହ୍ନରେ ଲେଖିବା ନା। କେଉଁ ଦୁନିଆରୁ ଆସିଲ ବନ୍ଧୁ? ହେନ୍ତାଟା ଗୋଟେ କାଣା ଗୋଟେ ମୁଇଁ ଜାନିନି, ହେତ୍କି ଜାନଲେ ଆଉ ମୁଇଁ ଟିଭି ଦେଖି ନାଇଁ ଯାଇ କି। ନା ପଡ଼ି ପଡ଼ଲ। ଆଉ ହେତ୍କି ନୁହେଁ ଜାନୁ। ମୁଇଁ ବାଲ୍ କାଟି ଦେଇଛେ, କାଲି ସନ୍ଧ୍ୟାରେ ଯାଇକରି ବାଲ୍ ବୁଲି କାଟିଦେଲିନ, ଆଉ ଜଇଁ ପୁଅ ଘରେ ଗଲେ ନ କାଲି ସନ୍ଧ୍ୟାରେ ନା ଗୋ। ହଁ, ଗଲେ ବାପା ଆଉ ଦାଦା ଘରେ ପଲେଇ ଗଲେ। ହଁ। ପଲେଇ ଗଲେ ନା, ପହଞ୍ଚିଗଲୁ ନା, ବାବୁକେ ଜର ହଉଥିଲା କି ଚନେ, ବାବୁକେ ଜର ଛାଡ଼ଲା କି ନାଇଁ? ବାପା ଗଲେ ବେଲେ ଆଉ ଜର ନାଇଁ ଛାଡ଼ବା, କେନ୍ତା ଘରେ। ହସ୍ପିଟାଲ ନେମୁ ବୋଲୁଥିଲେ ସକାଲେ। ହସ୍ପିଟାଲ ନେମୁ ବୋଲୁଥିଲେ। ନାଇଁ, ଫୋନ୍ ନାଇଁ କରବା। ମେସେଜ ଟିକେ କରିଦେବ। ଆଚ୍ଛା, ଆଉ ଗୋଟେ କାଣା କହୁଥିଲି କି, ଆଜି ଡେଟ୍ ହଉଛେ, ଆପଣମାନେ ଜାନିଥିବେ, 22 ତାରିଖ। ଆଉ ଇ ମାଖନ୍ ତୁନ ଆମକେ ଦେଖି ଦେଖି ଯାଉଛି। ସବୁବେଲେ ଆଇସି ନା ଆମ ଘରକେ। ହଁ, ଆମ ଘରକେ ଆଇସି ବେଲେ ଫେର୍ କାଣା କାଣା ପାର୍ସଲ ଫାର୍ସଲ ମଗାସନ୍, ଆମ ପତ୍ନୀ ଦେବୀ ମଗାସନ୍। ଆଉ ଆପଣମାନକେ ଆମେ ଆଜି ନାଇଁ ହେଲେ ବି କାଲି ନେଇକରି ଯିମୁ ଗୋଟେ ମୀନା ବଜାର, ମସ୍ତ ପୁରା ଦିଲ ଖୁସ୍ ହେଇଯିବେ। ମୀନା ବଜାର ଆସିଛେ ସମ୍ବଲପୁରକେ ଶୀତଳ ଷଷ୍ଠୀ ଲାଗି। ଆଉ ଶୀତଳ ଷଷ୍ଠୀ ବି ପହଞ୍ଚି ଗଲାନ। ଇ ବର୍ଷ ତ ଶୀତଳ ଷଷ୍ଠୀ ଟିକେ ମାହୋଲ ଟିକେ ଡାଉନ୍ ହେଇଯିବା। କାଏଁଥିର୍ ଲାଗି କି ସେ ହିନ୍ଦୁ ମୁସଲିମ ମାଡ଼ ଧର ଲାଗଲେ ନା, ସେଥିର୍ ଲାଗି ଟିକେ ପ୍ରୋବ୍ଲେମ୍ ହଉଛେ ନା ଗୋ। ହେନ୍ତା ନା? ହେଥିର୍ ଲାଗି ଟିକେ କେନ୍ତା ହେବା କହି ନାଇଁ। ଖାଲି ପୂଜା ପାଠ ସବୁ ହେବା, ଅଲଗା ବର୍ଷ ବାଗିର୍ ଟିକେ ନାଇଁ ହୁଏ। ତ ଫେର୍ ବି ଯେନ୍ତା ହେବା ଆପଣମାନେ ଦେଖିବେ, ଆମର ବ୍ଲଗ୍ ରେ ତ ଅଛନ୍ ସବୁବେଲେ, ଆପଣମାନେ ଦେଖିପାରିବେ। ବି ଦେଖିବେ ଆଉ ଖୁସୁ କରବା ବୋଲେ ବି ଦେଖିବେ। ତ ଆମେ ମୀନା ବଜାର ଦେଖି ଯିମା, କାଏଲ ପରଦିନ ଆଡ଼େ ଦେଖି ଯିମା। ଆପଣମାନକେ ପୁରା ମସ୍ତ। ଆଜି ଯେଉଁ କହୁଥିଲି ହେଲେ ମତେ ଟିକେ ଆଜି ଟିକେ ବର୍ଷା ପାଗ ଟିକେ ହଉଛେ। ପାଗ ବି ଠିକ୍ ନାଇଁ ନ। ଯାଇକରି ସାଙ୍ଗେ ସାଙ୍ଗେ ଘଡ଼ଘଡ଼ି ଚଡ଼ଚଡ଼ି ମାରଲେ କେନ୍ ହେନେ ଲୁବ, ଆଉ ସାଙ୍ଗେ ସାଙ୍ଗେ ପଲେଇ ଆଇଲେ ଭଲ ଲାଗେ। ଘଣ୍ଟେ 1.5 ଘଣ୍ଟା ତ କମ୍ ସେ କମ୍ ବୁଲବାର କଥା। ଆଉ ବର୍ଷା ନୂଆ ହେଇଛେ ନା। ଆଉ ବର୍ଷା ପାଗ ଟିକେ ହଉଛେ ନା, ସେଥିଲାଗି ଟିକେ ପ୍ରୋବ୍ଲେମ୍ ହଉଛେ। ତ ଭିଡ଼ିଓ କଣ୍ଟିନ୍ୟୁ କରୁଥାନ୍, ଦେଖିବେ ଆଗକେ କାଣା କାଣା ହଉଛେ, ମୁଇଁ ଆପଣଙ୍କୁ ଦେଖାମି। ଚାଲ ସାବିତ୍ରୀ। ସାବିତ୍ରୀ ନାଇଁ ଉଠବାର, ତା ହେଡ଼ା ଅଛନ୍, ଶୋଇଛନ୍। ବିଜୁଳି କାମ କରୁଛନ୍, ଆଉ ତୁମେ ନାଇଁ ଉଠବା କହେସ ଯେ। ହ୍ୟାଲୋ ସାବିତ୍ରୀ, ଉଠଲ ନା କି ନାଇଁ? ଖୁରି କିନା ଧୋଉଛନ୍, ଖୁରି କିନା ଧୋଉଛନ୍, ଖୁରି। ଆଉ କପଡ଼ା ପାଏନ୍ ପୁନା ଦରକାର ବେଲେ କହ, ପାଏନ୍ ଟିକେ ନେଇ ଦେମୁ ଆମେ। ପାଏନ୍ ଟିକେ କହ। ଦରକାର ଅଛି? ପରେ ଆସଲା, ଗାଧି ଆସବ କହୁଥିଲି ବେଲେ ପାନି ଆସଲା ବୋଲେ। ତ ଠିକ୍ ଅଛେ, କଣ୍ଟିନ୍ୟୁ କରୁଛନ୍ ଭିଡ଼ିଓ, ଆଗକେ କାଣା ହଉଛେ ଆପଣମାନେ ଦେଖିପାରବେ। ବେଶୀ ଲମ୍ବା ନାଇଁ କରେ, ଛୋଟ ମୋଟ କରି ସରେଇ ଦେମି, ଆପଣମାନେ ବୋର୍ ହେଇଯାଉଛନ୍, ମୁଇଁ ବି ଜାଣିଛେ। ଆଉ 4 ମିନିଟ୍ କଲ। ଦେଖି ପାରୁଥିବେ, କାଁ କରୁଛ ତୁମେ? ଝୁନଗା ଖାଉଛନ୍, ଖାଇବାର୍ ନାଇଁ ମିଲଲା ବେଲେ ଝୁନଗା ଖାଉଛନ୍, କାଁ କରବ କହ? ଜୁଆନି ମିଲଲା, ଜୁଆନି ଆନି ଦେଇ ଯାଉଛନ୍, ଆଉ ସେ ଘେଁସରି ଲେଗଡ଼ି କରି ବସୁଛେ ମା, ଦେଖ ସେ। ଆଉ ଏ ସାବିତ୍ରୀ ଦେବୀ ମାନେ ଯାଇଥିଲେ, କାଣା ଦେଖି ଯାଇଥିଲ ବୋ? ମୀନା ବଜାର। ମୀନା ବଜାରରେ କାଣା କାଣା ଦେଖିଲ କହ? ସବୁ କିଛି। ସବୁ କିଛି, ବାଘ ଭାଲୁ ବି? ବାଘ ଭାଲୁ, ହାତୀ ଘୋଡ଼ା ସବୁ କିଛି। ହଁ। ଆଉ କାଣା କାଣା ଖାଇଲ? କିଛି ନାଇଁ ଖାଇ। କିଛି ନାଇଁ ଖାଇ? ଖାଲି ବୁଲି ବୁଲି ଆସିଲି। ସୋଚ ବୁଲେଇ ନେଲେ ଆନଲେ, କିଛି ଖୁଆଲେ ବି ନାଇଁ। ହେ, ହେନ୍ତା ଏକଲା ଯାଇଛନ୍ ସେ ବାଟେ, ଖାଇ ଖୁଆ କରି ଆସବି ରୋ। ତ ଜୁଆନି ଛାଡ଼ି କରି ଗଲେ, ସେଥିର୍ ଲାଗି ଆମେ ଆଉ ଥରେ ଏମାନକେ ନାଇଁ କରି ଯିମା ନା। ତୁମର ଜୁଆନି ଖାଅ। ମୁଇଁ ତ ଜୁଆନି ଟିକେ ଖାଇସି, ମଟନ୍ ଟିକେ ଖାଇ ଦେଇଛେଁ ବେଲେ ମଟନ୍ଟା ହଜମ ନାଇଁ ହେବାର୍ କେନ୍ତା ଅଛି। ଜୁଆନି ଟିକେ ଖାଏମା। ଏ ଭାଇ, ତୁଇ କାଣା ମାଡ଼ିଛୁ କହ ତ? କାଣା ମାଡ଼ିଛୁ କହ? ଗୋବର ହେ କି କୁକୁର ହେ ଯେ କିଏ ଜାଣିଛି? ହାଁ? ତୋର ଗୋଡ଼ ତି? ଆଦରେ। ଇତାର ଭାଗ୍ୟ ଥିଲା ବୋ। ଆମ୍ ଲାଗି ଯାଇଥିଲା ପରେ ଦେଖ ରେ ଠକ। ଦେଖ, ଆମର ଗଛ ନୁ ପୁରା ଏବେ ଠପଟା ପଡୁଛେ। ମାନେ ଏଇନ ବସିଥିଲେ। ଆମ୍ ଏନୁ ପଡ଼ି, ବସିଛୁ ମାନେ ଆମ୍ ଟୋପ ଟୋପ ପଡୁଛେ ବୋଲେ ଏନେ ବେଟି ବେଟି ଖାଉଛନ୍। ଖା, ଖା, ଖା। ନାଇଁ ଖାଉ? ଲେଟ୍ କରୁଛୁ ବୋଲି? ନାଇଁ, ଲେଟ୍ ନାଇଁ କରବା ଯେ, ଖା। ଦେ, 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 ମିଠା ଲାଗୁଛି। ସେ ଖାଇଲେ ନା ଭଲ ଲାଗୁଛି। ଭଲ ଲାଗୁଛି, ଖାଇଲେ। କେତେ ଖାଇବ ବେ? ଖାଇଲି ନ। ଆ ଦେଖ ଟିକେ ଦୁଇ। ଖା ବାବୁ। ଆଉ ପଡଲେ ତମେ ଖାଇବ ହେଲା। ମନ ଦୁଃଖ ନାଇଁ କର, ହେଁ? ବେଲେ ଆଉ ପଡଲେ ତମର ପାଲି ହେଲା। ଏବେ ଏ ଶୁନ ତ ଏ। ତୁଇ ତ କାଁଟା ନାଇଁ ଖାଉ କହ ତ, ତୁଇ ତ ସବୁ ଖାଇସୁ। ଶୁନ ତ, ଛତ ଉପରେ ଗୋଟେ ଚକ୍ ଯେ ପାଞ୍ଚଟା ପଡିଛେ, ଆନି ଆଇବୁ। ହଁ। ପାଞ୍ଚଟା ପଡିଛେ ବେ। ଇ ତାର ଘରକେ ନେଇ ଯିବା ଉପରେ ଉପରେ। ପୋକ କାଁ ଖାତା ବେ? ପୋକ କାଁ ଖାତା? ପୋକର ଡର ନାଇଁ ନ ଯେ ଖାଇବା ଆମର ଆମକେ। ତୁଇ ତ ଗୋଟେ ଖାଉଛୁ ଆଉ। ଦେଖିପାରୁଥିବେ ନା, ସମ୍ବଲପୁର ଲାଇନ୍ ଯାଇଛେ ଆର୍ ଚଡ଼କ ମାରୁଛେ ନା। ବହୁତ ପୁରା ଲାଇନ୍ ପଲେଇ ଯାଇଛେ ସବୁଆଡ଼େ, ଆଉ ବହୁତ ଚଡ଼କ ମାରୁଛେ, ବର୍ଷା ଜୋରଦାର ହେବାକେ ଯାଉଛେ। ତ ସେଥିର୍ଲାଗି ମୁଇଁ କେନ୍ତା ଭିଡ଼ିଓ ସୁଟ୍ କରୁଛେ, ଆପଣମାନେ ଦେଖିପାରୁଥିବେ। ଆଉ ଇଆଡ଼େ ଦେଖିପାରୁଥିବେ। ହଁ, ଇଆଡ଼େ ଖାଉଛନ୍ ଦେଖ, ମୁଇଁ ବି ଖାଉଛେ। ଆଉ ଇଆଡ଼େ ମା ବି ଖାଉଛେ। ତ ଦେଖୁନ୍, ଆଜି ପଖାଲ ଭାତ ସାଙ୍ଗେ ଲାଇନ୍ ଯାଇଛେ ଆଉ ଖାଇବାକେ ମଜା ଅଲଗା ଲାଗୁଛେ। ବାह, ଲାଇନ୍ ଗଲେ ମଜା ଲାଗ୍ସି ଆଉ। ତ ଆମର ଛୋଟ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା, ଜରୁର କମେଣ୍ଟ କରିକି ବତାବେ। ଯଦି ଭଲ ଲାଗିଥିବ, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାର ଲାଗି ନାଇଁ ଭୁଲବେ। ତ तब तक के लिए ବାଏ ବାଏ, ଗୁଡ୍ ନାଇଟ୍। ମୁଁ ଖାଉଛେ, ଖାଉଛେ, ଭାତ ଖାଉଛେ। ବାଏ।